ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ଚନ୍ଦ୍ରସେନାପୁରେ ପ୍ରବେଶ କଲେ ଯେ। ସଖା, ଦୁଆରେ ପ୍ରବେଶ ହୋଇ ଋଷିକେଶ ଦୀନବନ୍ଧୁ ନାରାୟଣ ଯେ। ହରି କବାଟରେ କର ଦେଲେ ଦୀନବନ୍ଧୁ ଯେ। ସଖା, ମୋର୍ ମାଇଁ ଘରର୍ କବାଟକେ ଟିକେ ପିଟ ତ। ତମର୍ ମାଇଁ? ହଏ, ହଏ। ସଖା! ହଁ ସଖା। ତମର୍ ମାଇଁ ଘରର୍ କବାଟ ତ ପୁରା କ୍ଲୋଜ୍ ଅଛେ। ହେନ୍ତା କେଁ? ହଁ। ମୁଇଁ ଥରେ ଉଠେଇ ଦେଖସି ତ। ଉଠ। ମାଇଁ ଗୋ, ଆଗୋ ମାଇଁ। ହେ ପଡ଼ି ଯାଉନ୍, କାଁ ହେଲା? ସଖା, ମୋର୍ ଡାକ୍ ଭି ନି ଶୁନବାର୍। ହେ! ଆର୍ ଥରେ ଉଠେଇ ଦେଖମା ନି କେଁ? ଉଠ। ହଏ କି ରାଧା ମାଇଁ, ରାଧା ମାଇଁ। ଉଠ ଗୋ ବ୍ରଜ କିଶୋରୀ। ଓହୋ ରେ, କେସେ ଡାକୁଛ ମୋର କବାଟରେ କର ମାରି ଗୋ, କର ମାରି। ସଜନୀ, ମୁଁ ନିଜେ ଶ୍ରୀକୃଷ୍ଣ, ଶ୍ରୀନନ୍ଦ ନନ୍ଦନ, ଭାବି ଦେଖ ମନେ ତୋର। ଆଗୋ ଏ ଗୋପନଗରେ ଛଅ ଗୋଟି ନନ୍ଦ, କେଉଁ ନନ୍ଦ ତ ପ୍ରିୟର? ଆଗୋ ବୀତି ହୁକ ଶାମ୍ବ ଶୃକ ଶ୍ରୀବର ଗୋପତି ନାମ। ବ୍ରଜେଶ ପାବନ ଶାନ୍ତ ନ ହେଲେ ମୁଇଁ ବ୍ରଜେଶ ନନ୍ଦ ନନ୍ଦନ। ଆଗୋ କାହାର ଗୃହକୁ ଆସିଅଛ ତୁମେ, ଭୁଲି ଯାଇଛ କି ବାଟ? ଆଗୋ ବୃଷଭାନୁ ସୁତା ମୋର ପ୍ରାଣ ହିତା ଗୋ, ମୁଁ ଅଟେ ଗୋ ନନ୍ଦ ସୁତ। ଏ ଗୋପନଗରେ ନଅ ବୃଷଭାନୁ, କେଉଁ ବୃଷଭାନୁ ସୁତ? ତେବେ ମୁଁ ଜାଣିବି ନିଜର କି ପର, କହ ଆହେ ନନ୍ଦ ସୁତ। ନୀତି ବୀତମାର୍ଗଦ ଶୁକ୍ଲା ପତଙ୍ଗ ଗୋ, ଦିବ୍ୟ ବାହନ ଗୋପେଷ୍ଠ। ଗୋପେଷ୍ଠଙ୍କ ପୁତ୍ରୀ ଗୋପେଶ୍ୱରୀ ରାଧା, ତୁମେ ମୋର ପ୍ରାଣର ମିତ। ମାମୁଁ ଗୋ, କିଏ ଆସିଛନ୍ ଦେଖ ତ, ଆମର୍ ବାର୍ ଦୁଆରେ ଲଢୁଛନ୍ ଯେ। ହେନ୍ତା କାଏ? ଭଞ୍ଜା ମାନେ ଇ ଅଧ ରାତି କାହିଁ ଆସିବେ? ସେମାନେ ତ ଛୋଟ ହେଇଛନ୍, ଆର୍ ଏତେ ରାତି କାହିଁ ଆସିବେ? ମାମୁଁ ଘରକେ ଆଇଛ? ତମର ମାମୁଁ ତ କେବୁ ଜିଭ୍ ଚାପି କରି ମରିଗଲେ ନ ଗୋ। କାହେଲା ଆସିଛ ପିଲା, ଏତ୍କି ରାତ୍ରି ବେଲେ ଗୋ, ଏତ୍କି ରାତ୍ରି ବେଲେ? ଯଦି କବାର ଅଛେ ଯଜ, ଆଏ ବସ ଖାଲେ ଗୋ, ଆଏ ବସ ଖାଲେ। କାହେଲା ଆସିଛ ପିଲା ଏତ୍କି ରାତିର୍ ବେଲେ ଗୋ, ଏତ୍କି ରାତିର୍ ବେଲେ? ଖୁଜୁଥିବେ ତମର ଘରେ। ସୁନା ଗୋ, ନନ୍ଦରକାନା ଗୋ, ଜଜ ଖୁଜୁଥିବେ ତମର ଘରେ। ହସି ହସି କୁଡ଼ା ଖାଏଲେ ବାବୁ ଗୋ, ତାଲୁଥି ଲଟକି ଯିବା। ହସି ହସି କୁଡ଼ା ଖାଏଲେ ବାବୁ ଗୋ, ତାଲୁଥି ଲଟକି ଯିବା। ଇଜତ ଆଇନା କେହେରି ସେ ଠଟେ ଦେଲେ, ତାଲୁଥି ଲଟକି ଯିବା। ଇଜତ ଆଇନା କେହେରି ସେ ଠଟେ ଦେଲେ, କାଚଟା ସଟକି ଯିବା। ରଜା ଘର ପିଲାକେ ଏତ୍କି ମେଲା ଢିଲାକେ, ରଜା ଘର ପିଲାକେ ଏତ୍କି ମେଲା ଢିଲାକେ। ଇଜତ ମୋହ ପଡ଼ିଯିବା ତଲେ ଗୋ କଲା କହ୍ନେଇ ସୁନା ଗୋ, ନନ୍ଦରକାନା ଗୋ, ଜଜ ଖୁଜୁଥିବେ ତମର ଘରେ। ସୁନା ଗୋ, ନନ୍ଦରକାନା ଗୋ, ଜଜ ଖୁଜୁଥିବେ ତମର ଘରେ। ଯଦି ତୁମର ମାମୁଁ ଘରେ ଥିତେ ରଜା, ଖାଇ ପିଇ ଶୋଇଥିତ। ଗୀତ କହେ ଉଦାର କହ୍ନେଇ ରଙ୍ଗାଧର, ଗୀତ କହେ ଉଦାର କହ୍ନେଇ ରଙ୍ଗାଧର। ଏ ରାତି ବଢୁଛେ ଝିକାର ମେଲେ ଗୋ କଲା କହ୍ନେଇ ସୁନା ଗୋ, କାନା ଗୋ, ଜଜ ଖୁଜୁଥିବେ ତମର ଘରେ। ସୁନା ଗୋ, ନନ୍ଦର କାନା ଗୋ, ଜଜ ଖୁଜୁଥିବେ ତମର ଘରେ। ମାମୁଁ ଗୋ, ଦେଖ ତ, ଆମର୍ ଘରକେ ଆସିକରି କିଏ ଗୁଟେ ରଡୁଛେ ଯେ। ଆଗୋ ରାଧିକା ବୋଇଲେ କାହିଁରି ଚୋର, ପର ଘର ପଶୁ ନିଶାରାତ୍ରର, ମରଣକୁ ଭୟ ନାହିଁ ତୋହର, ବିଡମ୍ବ ବାକ୍ୟ କହୁ କି ପ୍ରକାର ଯୋଗ, ଜାଣିଲେଟି ନନ୍ଦ ପାଞ୍ଚିବେଟି ମନ୍ଦ। ମୋହନ ଗୋ, ଆରେ ମୋର ଘରୁ ବାହାର ହୁଅ। ତମେ ଯ ଜନ ଗୋ, ଆମର୍ ଘରେ କେହି ନାଇଁନ। ଆଗୋ ରାଧିକା ପଲଙ୍କ ଉପରେ ଥିଲେ ଶୋଇ, ନଣନ୍ଦ ଭାଉଜ ଏକାନ୍ତ ହୋଇ ମାଇ ମାଇ ଡାକ କର୍ଣ୍ଣରେ ଶୁଣି ଚମକି ପଡ଼ଲି ଭାଲୁ ଦୁଲହୁଣୀ ଯେ ପଲଙ୍କ ତେଜି ଉଠିଲେ। ଆରେ ଉଠରେ ନଣନ୍ଦ, କେତେ ଯାଉ ନିଦ ନଣନ୍ଦ ଲୋ। ଚୁର ଆସିଛେ ଲୋ, ଆସିଛେ, ଆସିଛେ। ଏ ଉଠ ଲୋ, ଘର ବୁଡ଼ିଆ ଠେପାନ ହେଲାନ ଭାଇ, ଚୋର ଗୋହରି କରି ଆସବ ଯ। ଉଠ ଲୋ। ଉଠ, ଉଠ। ଉଠ ଲୋ, ଚୋର ଗୋହରି କରି ଆସବ ଯ। ଉଠ ରେ। ନାଇଁ, ଯାଅ, ଯା। ହଁ। ଏନ୍ ଟାଇଗର। ଅରେ ଚୋର ଗାଁର ସୁଏ। ତମକୁ ଆମ୍ ଗଛେ ତେ ମେଲିମି, ଗଛେ ତେ। ବେଶୀ ଉତ୍ପାତ ହଉଛ ଯେ। ରାତି ପହର ବାରକେ ଢୁକୁଛ, ଲାଜ ସରମ ନାଇଁ ଲାଗବାର୍? ନିମ୍ ଗଛେ ନାଇଁ ଦେବୁ ରେ ମା। ହେନେ ପିତା କରସି ଗୋ। ହେନେ ନାଇଁ ଦେବୁ। ଯେ ନା ଗୋ ବାବୁ। ତୁମେ ହେଲେ କୁହ ତ, ପହର ବାରକେ ରାତି ଢୁକସନ୍ କେଁ? ଯେ ତୁମେ କାହିଁ ହେଇଥିଲ ଗୋ? ଆମେ ତ ଚୋର ଖେଦି ଆଇଥିଲୁ ଗୋ। ଆମେ ତ ଚୁନ୍ନି ଚୋରେଇଛୁ ଗୋ। କେନ୍ତା ଚୋରଟେ ଆଇଛନ୍ ନା ଦେଖୁଛ କେଁ? ଯେ ଶୁନ ତ। ସେ ରାତି ଗଲେ ପୁରା ଆମେ ଏ! ତମର କାଣା ଚୋର ଗଲା ଗୋ? ଆମର ବାଇଗନ ଗୋ। ତମର ବାଇଗନ? ହଏ, ହଏ। କାଣା କେ ଚୋରି ନି ହେବା ଗୋ, ଏନ୍ତା? ମାମୁ ଗୋ। ଓ। ହେ ଚୋର, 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 ଧର ରେ ଧର, ବାଇଗନ ମୋର୍ ଚୁରେଇ ନଉଛେ। ବାଇଗନ ମୋର୍ ଚୁରେଇ ନଉଛେ। ହେ ଚୋର, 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 ଧର ରେ ଧର, ବାରକେ ମୋର୍ ସ୍ୱାମୀ ଯାଉଛେ। ବାରକେ ମୋର୍ ସ୍ୱାମୀ ଯାଉଛେ। ମାମୁ ଗୋ! ରେ ଗାଁର ଶୁଆ ପଶି। ମାମୁ ଗୋ! ହେ ଚୋର, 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 ଧର ରେ ଧର, ବାଇଗନ ମୋର୍ ଛିଡ଼େଇ ନଉଛେ। ବାଇଗନ ମୋର୍ ଛିଡ଼େଇ ନଉଛେ। ହେ ଚୋର, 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 ଧର ରେ ଧର, ବାରକେ ମୋର୍ ସ୍ୱାମୀ ଯାଉଛେ। ବାରକେ ମୋର୍ ସ୍ୱାମୀ ଯାଉଛେ। ଆଗୋ ଯେତେ ଚିଲ୍ଲାବ ଗୋ, ଲୋକ ବାକ ଜାନବେ। ଆଗୋ ସୋର, ସୋର, ସୋର ନାଇଁ କା ବାସି ଛାତି ମୋର୍ ଧରକି ଯାଉଛେ। ବାସି ଛାତି ମୋର୍ ଧରକି ଯାଉଛେ। ଆଗୋ ସୋର, ସୋର, ସୋର ନାଇଁ କା ବାସି ଛାତି ମୋର୍ ଧରକି ଯାଉଛେ। ମାଉସୀ ଛାତି ମୋର୍ ଧରକି ଯାଉଛେ। ସଖା, ଚୋର୍ ଚୋର୍ ବୋଲୁଛନ୍, ହେଁ? ଯେ ନା ଗୋ ବାବୁ। ହଁ ଗୋ। ତୁମେ କିଏ ଆଇଛ ଗୋ? ମୁଇଁ କୃଷ୍ଣଚନ୍ଦ୍ର ଆସିଛେଁ ଗୋ। ଆର୍ ତୁମେ କିଏ ଆଇଛ ଗୋ? ମୁଇଁ ଏଟା ଚନ୍ଦ୍ର 14-15। ଯେ ନା ଗୋ ବାବୁ। ହଁ ଗୋ। ତୁମେ କେନୁ ଆଇଛ ଗୋ? ମୁଇଁ ଗୋପପୁରୁ ଆସିଛେଁ ଗୋ। ଆର୍ ତୁମେ କେନୁ ଆସିଛ ଗୋ? ମୁଇଁ ଖପରପୁରୁ। ଯେ ନା ଲୋ ବହୁ, କୃଷ୍ଣଚନ୍ଦ୍ର ପରେ ଆଇଛନ୍ ଲୋ। କାଁ ବୋଲୁଛନ୍ ଲୋ? ବେଲେ କୃଷ୍ଣଚନ୍ଦ୍ର ଆସିଛନ୍ ଯେ ସେମାନେ ତ ଛୋଟ୍ ଅଛନ୍, ଏତେ ଅଧ ରାତି କାହିଁ ଆସବେ ବୋଲି ନାଇଁ କହତ ଲୋ। ହେନ୍ତା କାଏଁ ଯେ ସେମାନେ ଯଦି କୃଷ୍ଣ ଆଇଛନ୍, କୃଷ୍ଣ ଭଗବାନ, ତାହେଲେ ଦୀନ ବନ୍ଧୁ ହରି ହେ ଦୟାର ସାଗର। ତୁମ ପହରି ଜ୍ଞାନବନ୍ତ ମିଳିଛ ମୁରାରୀ। ସହଜେ ମୁଁ ନାରୀ ଜାତି ଅବଲା ଦୁର୍ବଲା। ପଚାରିବା କଥା କହ ଆହେ ନନ୍ଦର ବଲା। ଗୋପାଳ ଲିଖନ ବୋଲି କୁହନ୍ତି ଜଗତେ। କେତେବେଳେ ଲେଖା ହୁଏ କହ ମତେ। ଆଗୋ କପାଳ ଲିଖନ କେ କରିବ ଆନ, ଯାହା ଲେଖିଛି ବିଧାତା। ଆଗୋ କପାଳର ବିବରଣ ମତେ ବୁଝାଇ କହିବ ଆହେ ବ୍ରହ୍ମାଣ୍ଡ କରତା। ଏ ଦୀନ ବନ୍ଧୁ ଫେରି କହ କୃପା ସିନ୍ଧୁ ହେ। ନା ଗୋ ବାବୁ, ତୁମେ ଯଦି ଇଟା କହେବ ବେଲେ ମୁଇଁ ବିଶ୍ୱାସ କରମି ଯେ ଆମର୍ ଭଞ୍ଜା ଆଇଛ ବୋଲି। ହଏ, ହଏ। ସଖା, ମୋର୍ ମାଏ ମତେ ପ୍ରଶ୍ନ ପଚରାଲେ ଯେ କପାଲେ ଲିଖନ କେନ୍ତା କରି ହେସି, ତାର୍ ବିବରଣୀ ଟିକେ ମତେ ବୁଝେଇ କରି କହେବ ବଏଲେ। ହେଁ? ଯଦି ଆମେ ବୁଝେଇ ଦେମୁ ବେଲେ ତମେ ତମର୍ ଘରକେ ନେବ ତ? ହେନ୍ତା କେଁ? ଆଗୋ ଘନ କେହେସି ମଦାଲସୀ। ଧନ ଲୋ ପ୍ରିୟସୀ ଲୋ ମୋର। ଆଗୋ ପ୍ରିୟମ୍ବଦା ବରଦା ଗୋ। ଧନ ଲୋ ଘେନ ମୋ ଉତ୍ତର। ଆଗୋ ବ୍ରହ୍ମ ନିରୂପଣ ଗୀତା ମାଇ ଗୋ ଦେଉଛି ପ୍ରମାଣ। ଆଗୋ ଭୀମ ଭୋଇଙ୍କର ଲେଖା ମାଇ ଗୋଟେ ମହାମାନ୍ୟ। ପଦଟେ କହିଥିଲେ। ଆଗୋ ଯେତେବେଲେ ବ୍ରହ୍ମବିନ୍ଦୁ ମାଇଗୋ ଖସି ଆସୁଅଛି, ଆଗୋ ଲଲାଟ ଚକ୍ରମଣ୍ଡଳେ ମାଇଗୋ ବେଢ଼ାଏ ବୁଲୁଛି। ଆଗୋ ବିଧାତା ଧରିଛନ୍ତି ମାଇଗୋ କର୍ମଦଣ୍ଡ ଚପା। ଆଗୋ ଜୀବ ମୁଣ୍ଡେ ଚପା ଦିଅନ୍ତି ମାଇଗୋ ଢେକ୍ଷର ଲେଖା। ଆଗୋ ତେବେ ସିନା ବ୍ରହ୍ମବିନ୍ଦୁ ମାଇଗୋ ପିତା ଅଙ୍ଗୁ ଖସେ। ଆଗୋ କର୍ମ ଭାଗ୍ୟ ଫଳ ଘେନି ମାଇଗୋ ମାତା ଗର୍ଭେ ବସେ। ସଖା, ଭୀମ ଭୋଇ ଗୁଟେ ପଦଟେ କହିଥିଲେ, ଯେତେବେଲେ ବ୍ରହ୍ମବିନ୍ଦୁ ଖସି ଆସି ଆମର ଲଲାଟ ଚକ୍ରମଣ୍ଡଳରେ ବେଢ଼ାଇ ବୋଲସି, ଆମର ଷଡ଼ଚକ୍ର ଅଛି ଗୋ ମାଇ, ଗଣୁଥ ଟିକେ। ଲଲାଟ ଚକ୍ର, କଣ୍ଠ ଚକ୍ର, ହୃଦୟ ଚକ୍ର, ନାଭି ଚକ୍ର, ଲିଙ୍ଗ ଚକ୍ର ଏବଂ ମୂଳାଧାର ଚକ୍ର। ଯେତେବେଲେ ବ୍ରହ୍ମବିନ୍ଦୁ ଖସି ଆସି ସେହି ଲଲାଟ ଚକ୍ର ମଣ୍ଡଳରେ ବେଢ଼ାଇ ବୋଲସି, ସେତେବେଲେ ବିଧାତା କର୍ମଦଣ୍ଡ ଛପା ଧରି କରି ସେହି ଜୀବ ମୁଣ୍ଡରେ ଅଢ଼େଇ ଅକ୍ଷରରେ ତାର କର୍ମଭାଗ୍ୟ ଫଳ ଲେଖିଦେସନ୍ ସଖା। ସେହି କର୍ମଭାଗ୍ୟ ଫଳ ଘେନି କରି ପିତା ଅଙ୍ଗରୁ ସେହି ଲଲାଟ ଚକ୍ର କିନ୍ଦ୍ରି କରି ମାତାର ଗର୍ଭେ ବସି ତାର କର୍ମଭାଗ୍ୟ ଫଳ ଘେନି କରି ସଖା। କେବେ ବି ଆମର ମାତାର କର୍ମ ଫଳରୁ ଶିଶୁର କର୍ମଫଳ ନିର୍ଦ୍ଧାରିତ ନାଇଁ ହୁଏ ଗୋ। ସବୁବେଲେ ପିତାର ଅଙ୍ଗରୁ ହିଁ ସେ ଶିଶୁର କର୍ମଫଳ ନିର୍ଦ୍ଧାରିତ ହେସି ସଖା। ସବୁ ଲେଖି ପଢ଼ି କରି ଆସିବ। ଆସି। ଏ ଯେ ଭୀମ ଭୋଇ ଲେଖାଲୋ ସଜନୀ, ଏ ଯେ ଭୀମ ଭୋଇ ଲେଖା। ଆରେ ନୁହେଁ କେବେ ବଙ୍କା ଶୁଣ ଗୋ ରାଧିକା। ଆରେ ନୁହେଁ କେବେ ବଙ୍କା ଗୋ, ଶୁଣ ଗୋ ରାଧିକା। କରେ ରାମ ସୁନା ବାକ୍ୟ ଗୋ ସଜନୀ, ପାଇ ଗୁରୁ ଜ୍ଞାନ ଶିକ୍ଷା ଗୋ। ସଖା, ମୋର୍ ମାଇ ଘରକୁ ପଚର ତ, ତାକର ପ୍ରଶ୍ନର ଉତ୍ତର ହେଲା କି ନି ଯେ? ହେଲା ବେଲେ ଜୋ, ନା ଲୋ ନନି? ଆଁ? ହେଲା ବେଲେ ଯିମୁ ତ? ହଁ, ଯାଉଛେଁ ସେ। ହେବାଟା ହେଲା ଯେ ଆମର ମନକେ ନି ଗଲା, ତୁମେ ଯଅ ନନ। କାଁ ହେଲା ଯେ ଗୋ? ଆଁ? କାଁ ହେଲା ଯେ? ତମର ମା ଖୋଜୁଥିବେ ତମର ଘରେ ଗୋ। ମୋର୍ ମା ଆଗରକୁ କହି କରି ଆଇଛୁ ନା ହୋ ସଖା। ହଏ ସଖା, ମୋର୍ ମାଇ ମତେ ଚିହ୍ନି ନାଇଁ ପାରବାର୍। ହେଁ? ହେ ମୋର୍ ରାଧା ମାଇ ଗୋ, ମୋର୍ ସୁନା ମାଇ ଗୋ, ତୁମେ କେନ୍ତା ମତେ ଭୁଲି ଯାଉଛ? ମୋର୍ ଧନ ମାଲି ଗୋ, ମୋର୍ ଗଲା ମାଲି ଗୋ, ତୁମେ କେନ୍ତା ମତେ ପାସରି ଦେଉଛ? ସଖା, ହେ ମୋର୍ ରାଧା ମାଇ ଗୋ, ହେ ମୋର୍ ଧନ ମାଲି ଗୋ, ତୁମେ କେନ୍ତା ମତେ ଭୁଲି ଯାଉଛ? ହେ ମୋର୍ ଗଲା ମାଲି ଗୋ, ସୁନା ଥାଲି ଗୋ, ତୁମେ କେନ୍ତା ମତେ ପାସରି ଦେଉଛ? ଦୂରକୁ ସୁନ୍ଦର ଘନ ଉଚ୍ଚ ପର୍ବତ, ମନକୁ ସୁନ୍ଦର ବଡ଼ କରୁଛ ତୁମେ ତ। ଦୂରକୁ ସୁନ୍ଦର ଘନ ଉଚ୍ଚ ପର୍ବତ, ମନକୁ ସୁନ୍ଦର ବଡ଼ କରୁଛ ତୁମେ ତ। ଏ ମୋର ଗଲା ମାଲି, ସୁନା ମାଲି, ତୁମେ ମୋର ପ୍ରେମର ପଥ। ହେ ମୋର ଧନ ମାଲି ଗୋ, ହେ ମୋର ସୁନା ଥାଲି ଗୋ, ତୁମେ କେନ୍ତା ମତେ ଭୁଲି ଯାଉଛ? ତମେ ଜାନିଛ ଗୋ ମାଇ, ଶୁଇଥିଲେ, ବସିଥିଲେ, ଉଠୁଥିଲେ, ସବୁବେଲେ ଖାଲି ତମର ଚେହେରା ମତେ ଦିଶୁଛେ। ନା ହୋ ସଖା, ଶୟନେ ସପନେ ଧନ ତୁମେ ମୋର ରଜନୀଗନ୍ଧା। ସବୁ ମହକ ଗୋ ରାନୀ ବାସେ ମତେ ରାଧା ରାଧା। ଶୟନେ ସପନେ ଧନ ତୁମେ ମୋର ରଜନୀଗନ୍ଧା। ସବୁ ମହକ ଗୋ ରାନୀ ବାସେ ମତେ ରାଧା ରାଧା। ସଂସାର ସବୁ ପ୍ରେମକେ ଗୁଟେ କଲେ ମାଇ। ତାଠାନୁ ବି ବେଶୀ ଭଲ ପାଉଛେ ଗୋ ମୁଇଁ। ସଂସାର ସବୁ ପ୍ରେମକେ ଗୁଟେ କଲେ ମାଇ। ତାଠାନୁ ବି ବେଶୀ ଭଲ ପାଉଛେ ଗୋ ମୁଇଁ। ରାମ ବୋଲେ ତୁମେ ଧନ ଇ ମୋ ନିଶ୍ୱାସ ପ୍ରଶ୍ୱାସ। ହେ ମୋର ଧନ ମାଲି ଗୋ, ହେ ମୋର ସୁନା ଥାଲି ଗୋ, ତୁମେ କେନ୍ତା ମତେ ଭୁଲି ଯାଉଛ? ସଖା, ମୋର୍ ମାଇ ମତେ ଚିହ୍ନି ନାଇଁ ପାରବାର୍ କେ ହୋ। ଚିହ୍ନି ନାଇଁ ପାରବାର୍? ହଏ। ଚିହ୍ନି ତ ନାଇଁ ପାରବାର୍। ତୁମେ କାଁ କରି ଅଛ? ତୁମେ ତ ପଲାବାର୍ କଥା। ଯେ ଶୁନ ତ ଗୋ, ତୁମେ ଏଡ଼େ ଅଲାଜୁକିଆ, ଏଡ଼େ ବିନଶର୍ମିଆ, ଏଡ଼େ ସେରିଆଟା କାଁ ଗୋ? ଯେ ଏତ୍କି ତମକୁ ଆମେ କଥା କହି କରି ବି ଆମର କଥା ତମକୁ ନେଇ ଚିଆବାର୍ ଯେ। ସଖା, ଆମେ କଣ ଏତେ ଖରାପ? କାଁ ବୋଇଲ? ଆମେ କାଣା ଏତେ ଖରାପ କେଁ? ହଏ, ନା ହେଲେ ବହୁତ ବଢ଼ିଆଟା। ନା ଲୋ ନନି। ମାମୁଁ ଘରକେ ଆସିକରି ମନ ଜାନେ ଏନ୍ତା କହେବ ଯେ। ଛି ଛି, ଅଲାଜୁକିଆ, ବିନଶର୍ମିଆ ଏ ପିଲା, ଅଗଲା କଲିଆ ଢୁସୁ। ପୁରା ନିଜକେ ନିଜ୍ ବହୁତ ବଢ଼ିଆ ଦିଶୁଛେ ବୋଲତୁ ବନେ କେ। ଛି ଛି ଅଲାଜୁକିଆ, ବିନଶର୍ମିଆ ଏ ପିଲା, ଅଗଲା କଲିଆ ଢୁସୁ। लड़का को चोरे है कलिया पीछा तुई, लड़का को चोरे है कलिया पीछा तुई। ମାମୁଁ ଗୋ, ଏ ଗୁଟେ କଥା କେ କେତେ ଢୁସୁ କଲିଆ ଢୁସୁ, କଥା କହି କହି ହସୁ, କଲିଆ ଢୁସୁ, କଥା କହି କହି ହସି। ଗୁଟେ କଥା କେ କେତେ ଢୁସୁ କଲିଆ ଢୁସୁ, କଥା କହି କହି ହସୁ, କଲିଆ ଢୁସୁ, କଥା କହି କହି ହସୁ। ମାମୁଁ ଗୋ, ଯଦି ପିଲା ରାତି ବେଲେ କେନ୍ତା ଦିଶୁସନ୍ ଜାନିଛ ଗୋ? ପୁରା କଲିଆ ବିଟ୍ ବିଟ୍ ଗୋ। ସେ ଜଙ୍ଗଲର ହାତୀକେ ଦେଖିଛ କେଁ? ଯଦି ରାତିର୍ ବେଲା ଯାଉଥିଲେ କାହିଁ ଗୋ, ନାଇଁ ଦିଶେ ଦିହିଟା ତାର, ଇ ପିଲା ନାଇଁ ଦିଶେ ଦିହିଟା ତାର। ଯଦି ରାତିର୍ ବେଲା ଯାଉଥିଲେ କାହିଁ ଗୋ, ନାଇଁ ଦିଶେ ଦିହିଟା ତାର, ଇ ପିଲା ନାଇଁ ଦିଶେ ଦିହିଟା ତାର। ଏତିକି କଲା ମୁଇଁ କାହିଁ ନାଇଁ ଦେଖିମା, ସୁବିଧା ଚୁରର କବାର, ଇ ପିଲାରେ ସୁବିଧା ଚୁରର କବାର। ମାମୁଁ ଗୋ, ଆର୍ କାଣା ହେଇଛେ ଜାନିଛ? ଲଟକନା ଲେଖା ଲଟକି ରହିଛୁ, ଯେତେ ଖେଦେଲେ ବି ନାଇଁ ପଲାଉଛୁ। ଲଟକନା ଲେଖା ଲଟକି ରହୁଛୁ, ଯେତେ ଖେଦେଲେ ବି ନାଇଁ ପଲାଉଛୁ। ଏ ଗୁଟେ କଥା କେ କେତେ ଘୁଷୁ କଲିଆ ଢୁସୁ, କଥା କହି କହି ହସୁ। ଏ ଗୁଟେ କଥା କେ କେତେ ଘୁଷୁ କଲିଆ ଢୁସୁ, କଥା କହି କହି ହସୁ। ଇ ପିଲା ଭୁଲି ଯାଉଛେ ସେ କଥାକେ ଗୋ। ଯେତେବେଲେ ଧୁବା ଆର୍ ଧୁବିନ୍ କଥା ଲାଗୁଥିଲେ, ସେ କଥାକେ ତୁମେ ଶୁନି ଦେଇଥିଲ ପିଲା, ଆର୍ ମତେ ଅଗ୍ନି ପରୀକ୍ଷା ମାଗିଥିଲ। ଦେଖ ତ, ଆଜ୍ ବି ସେ କଥାକେ ମତେ ସୁର୍ ଲାଗଲେ ମତେ ବଡ଼ା କାନ୍ ଲାଗ୍ସି। ଜାନିଛ, ମୁଇଁ ତମକୁ କେତେ ବିଶ୍ୱାସ ନାଇଁ କରୁଥିଲି ପିଲା। जीता था जिसके लिए, जिसके लिए मरता था, एक जैसा लड़का था, जिसे मैं प्यार करता था। कभी बंधन छुड़ा लिया, कभी दामन छुड़ा लिया, कभी बंधन छुड़ा लिया, कभी दामन छुड़ा लिया। ओ साथी रे, सब कुछ भुला दिया, एक ऐसा एहसास दिला दिया। सब कुछ भुला दिया, एक ऐसा एहसास दिला दिया। तेरी यादें, तेरी बातें, तेरी यादें, तेरी बातें, ओ मितवा रे, एहसास दिला दिया, ए बापा, एहसास दिला दिया, एहसास दिला दिया, ए बापा, एहसास दिला दिया। ଯଦି ରାତିର୍ ବେଲା ଯାଉଥିଲେ କାହିଁ ଗୋ, ନାଇଁ ଦିଶେ ଦିହିଟା ତାର, ଏ ପିଲା ନାଇଁ ଦିଶେ ଦିହିଟା ତାର। ଯଦି ରାତିର୍ ବେଲା ଯାଉଥିଲେ କାହିଁ ଗୋ, ନାଇଁ ଦିଶେ ଦିହିଟା ତାର, ଏ ପିଲା ନାଇଁ ଦିଶେ ଦିହିଟା ତାର। ଏତିକି କଲା ମୁଇଁ କାହିଁ ନାଇଁ ଦେଖିମା, ସୁବିଧା ଚୁରର କବାର, ଏ ପିଲା ରେ ସୁବିଧା ଚୁରର କବାର। ଲଟକନା ଲେଖେ ଲଟକି ରହିଛୁ, ଯେତେ ଖେଦେଲେ ବି ନାଇଁ ପଲାଉଛୁ। ଲଟକନା ଲେଖେ ଲଟକି ରହିଛୁ, ଯେତେ ଖେଦେଲେ ବି ନାଇଁ ପଲାଉଛୁ। ଏ ଗୁଟେ କଥାକେ କେତେ ଘୋଷୁ, କଲିଆ ଢୁସୁ, କଥା କହି କହି ହସୁ, କଲିଆ ଢୁସୁ, କଥା କହି କହି ହସୁ। ଏ ଗୁଟେ କଥାକେ କେତେ ଘୋଷୁ, କଲିଆ ଢୁସୁ, କଥା କହି କହି ହସୁ। ନା ଗୋ ବାବୁ, ତମେ ଯ ଜନ ଗୋ। ଆମେ ନି ଯାଉଁ ଗୋ, ଏତ୍କି ରାତି ଆଇଛୁଁ, ଆର୍ ଫେର୍ ଯ ବଲବ କେଁ ଗୋ? ହେନ୍ତା ହେଲେ ଆର୍ ଗୁଟେ ପ୍ରଶ୍ନ ପଚରଉଛେଁ। ଆଗୋ ଭାଗବତ ମଧ୍ୟରେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ଅକ୍ଷର ତିନି, ଏ ତିନି ଗୋବିନ୍ଦ ବୁଝାଇ କହିବ ଶ୍ୟାମ ନୀଳମଣି। ଆଗୋ ପାଦ ମକରନ୍ଦ ଝରିଲା କିପରି ମତେ ଲାଗିଲା ସନ୍ଦେହ। ମୋହନ ଗୋ, ଆରେ ବେଶ। ସଖା, ମତେ ଫେର୍ ପ୍ରଶ୍ନ ପଚରାଲେନ। ହଏ, ଭାଗବତ ମଧ୍ୟରେ ଗୋବିନ୍ଦ, ଗୋବିନ୍ଦ, ତ୍ରିଗୋବିନ୍ଦ ତୁମକୁ କେ କେ ନାମ ଦେଇଥିଲେ, ସେଟା କେନ ଦେଇଥିଲେ, ସେଟା ବୁଝେଇ କରି କହ ବୋଲୁଛନ୍। ଏଁ? କହି ପାରମି କି ନି ବୋଲଛେଁ? କହି ପାରମି କି ନି ବୋଲୁଛେଁ? ଭାଗବତ। ନା ହେଲେ ଭାଗବତ। କହି ପାରଲେ ଭାଗବ। ସଖା, ଟିକେ କହିଦେମା। ଆମେ ଯେତ୍କି ଜାନିଛୁଁ, ସେତ୍କି ଟିକେ କହିଦେମା ନା ହୋ ସଖା। ହେଁ? ଆଗୋ ଘନ କେଶୀ ଗୋ ଚାରୁ ଚନ୍ଦା ଲୁଣି, ଶୁଣ ସଜନୀ ଭାଗବତ ବାଣୀ। ଗୋବର୍ଦ୍ଧନ ଗିରି ପୂଜା କାଳରେ କୋପ କରି ଇନ୍ଦ୍ର ବିବାଦ କଲେ ଯେ ଗିରିକୁ ହସ୍ତେ ଟେକିଲି। ଆଗୋ ଇନ୍ଦ୍ର ଗର୍ବ ଚୂର୍ଣ୍ଣ ହେଲା ପ୍ରାଣ ଧନ। ଆଗୋ ଇନ୍ଦ୍ର ଗର୍ବ ଚୂର୍ଣ୍ଣ ଗୋ ହେଲା ପ୍ରାଣ ଧନ। ସ୍ୱର୍ଗୁ ଗୋମାତା ଆସିଲେ ଲୋ ସଜନୀ। ଗୋବିନ୍ଦ ନାମଟି ଦେଲେ ଗୋ। ସଖା, ପ୍ରଥମ ଗୋବିନ୍ଦ ଗଲା। ଆଗୋ ଦ୍ୱିତୀୟ ଗୋବତ୍ସ ବ୍ରହ୍ମା ହରିଲେ, କମଣ୍ଡଳ ମଧ୍ୟ ନେଇ ଭରିଲେ। ନବ ଗୋବତ୍ସ ମୁଁ ତିଆରି କଲି ଯେ, ଦେଖି ବ୍ରହ୍ମା ବଳେ ଅନ୍ୟାୟ କଲି। ଆଗୋ ଦେଖି ବ୍ରହ୍ମା ବଳେ ଅନ୍ୟାୟ କଲି ଯେ, ଗୋବିନ୍ଦ ନାମଟି ଦେଲେ। ଆଗୋ ଭାଗବତ ରସ ଗୋ ମୁକ୍ତି ଜ୍ଞାନ ତତ୍ତ୍ୱ ସଜନୀ ଗୋ। ନବଧା ଭକ୍ତି ଅକ୍ଷରେ ଗୋ। ସଖା, ଦ୍ୱିତୀୟ ଗୋବିନ୍ଦ ଗଲା। ଆଗୋ ତୃତୀୟ କାଳୀୟ ନାଗ ଦଳିଲି, ଗୋବିନ୍ଦ ନାମ ସେ ସ୍ଥାନେ ପାଇଲି। ଏ ତିନି ଗୋବିନ୍ଦ ଭାବର ବନ୍ଦେ, ଜଗନ୍ନାଥ ଦାସ ଭାବର ବନ୍ଦେ ଯେ ଲେଖିଲେ ଜ୍ଞାନ ଲଗାଇ। ଆଗୋ ତିନି ଗୋବିନ୍ଦ ଦଶମ ସ୍କନ୍ଧେ, ଆଗୋ ତିନି ଗୋବିନ୍ଦ ଥାଇ ମକରନ୍ଦ। ଶ୍ରୀରାମ ଖୋଜେ ସେ ସଦା ଗୋ ସଜନୀ। ଶ୍ରୀରାମ ଖୋଜେ ସେ ସଦା ଗୋ। ସଖା, ମୋର୍ ମାଇ ଘରକୁ ପଚର ତ, ତାଙ୍କର ପ୍ରଶ୍ନର ଉତ୍ତର ହେଲା କି ନି ଯେ? ହେଲା। ହେଲା କେଁ? ହେଲା, ହେଲା। ସଖା, ମତେ କେତେଟା ନାଁ ଦେଲେ ଶୁଣୁଥ। ହଁ। କଲିଆ ଢୁସୁ, କଲିଆ ପିଚୋ, ହଁ। ଜଙ୍ଗଲର ହାତୀ, ହଁ। ଦାଁତ ଖିଚଲେ କରି ହସୁ ବୋଇଲେ। ହଁ। ଏଁ? ହଁ। କେତେଟା ନାଁ ଦେଇଦେଲେ। ଆଗୋ, ଇ କଲା ନାଇଁ ହେଲେ ଇ ସୃଷ୍ଟି ସଂସାର ନି ଚଲେ। ଆର୍ କଲାକେ କେତେ ବାହାନୁଛ? କଲା ତ ତମର ଗୁଡ଼ୁନୁ ମୁଡ଼ ତକ୍ ଅଛେ। ଏ, କାଲା ତ ଦିଲ ବାଲା ବୋଲବୁ। ହଏ, हम काले हैं तो क्या हुआ, दिल वाले हैं। ଚୁପ୍, ଚୁପ୍। କୁହ, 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 ଯେନ୍ ଦିଲ ବାଲେ କାରେ ବୁଆ? ଏଁ? କଲା ଲୋକ୍ ବେଶୀ ଭଲ୍ ଥିସନ୍ ଜାନିଛ? ଗୁରା ଥିଲେ କାଁ କରବ, ପିଇବ କାଁ ଘୁରି ଘୁରି ଗୋ? ଏ! ଏଁ? ଗୁରି ହେ ତ ପୁହରି ହେ, କାଲା ହେ ତ ଦିଲ ବାଲା ହେ ବୋଲଛି। है, हम काले हैं तो क्या हुआ, दिल वाले हैं। हम तेरे, तेरे, तेरे चाहने वाले हैं। हम काले हैं तो क्या हुआ, दिल वाले हैं। ସଖା, କଲାର କାରନାମା ଟିକେ କହିଦେମା। ହଏ। ଆଗୋ ବାଉନି, ବାଉନି, କେତେ ବାଉଲୁଛ? ମତେ କଲିଆ କଲିଆ ବଲି, ହଏ ଗୋ ମତେ କଲିଆ ଢୁସୁଟେ ବଲି। କଲିଆ ହେଲି ଯେ କାଏଁ ଦୋଷ କଲି ମୁଇଁ, ଟାଁଚି ଟାଁଚି ଦଉଛ ଗାଲି। ଆର୍ କଲିଆ ହେଲି ଯେ କାଏଁ ଦୋଷ କଲି ମୁଇଁ, ଟାଁଚି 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 ଦଉଛ ଗାଲି। ଆଗୋ ବାଉନି, ବାଉନି, କେତେ ବାଉଲୁଛ? ଆଗୋ ବାଉନି, ବାଉନି, କେତେ ବାଉଲୁଛ? ମତେ କଲିଆ କଲିଆ ବଲି, ଆଗୋ ମତେ କଲିଆ ଢୁସୁଟେ ବଲି। ସଖା, କଲା ହେଲି ଯେ କାଏଁ ଦୋଷ କଲି କହ ତ, ମତେ କେତେ ବାଉନୁଛନ୍? ହେଁ? ଆର୍ କଲିଆ ହେଲି ଯେ କାଏଁ ଦୋଷ କଲି ମୁଇଁ, ଟାଁଚି ଟାଁଚି ଦଉଛ ଗାଲି। ଆର୍ କଲିଆ ହେଲି ଯେ କାଏଁ ଦୋଷ କଲି ମୁଇଁ, ଟାଁଚି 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 ଦଉଛ ଗାଲି। ସଖା, ମତେ କଲା ବଲି ବାନିସନ୍। ହେଁ? କଲା ମିଶି ମିଶି ଯମୁନାର ପାନି ଗୋ, କେନ୍ତା ଗାସ ବୁଡ଼ି ବୁଡ଼ି, ମୋର୍ ଧନ ମାଲି କେନ୍ତା ଗାସ ବୁଡ଼ି ବୁଡ଼ି। ବଢ଼ିଆ ଶୁଭୁଛେ ବଲି କହେସ ଗୋ, କଲା କୋଇଲିର ରଡ଼ି, ମୋର୍ ଧନ ମାଲି କଲା କୋଇଲିର ରଡ଼ି। କଲା ମିଶି ମିଶି ଯମୁନାର ପାନି ଗୋ, କେନ୍ତା ଗାସ ବୁଡ଼ି ବୁଡ଼ି, ମୋର୍ ଧନ ମାଲି କେନ୍ତା ଗାସ ବୁଡ଼ି ବୁଡ଼ି। ବଢ଼ିଆ ଶୁଭୁଛେ ବଲି କହେସ ଗୋ, କଲା କୋଇଲିର ରଡ଼ି, ମୋର୍ ଧନ ମାଲି କଲା କୋଇଲିର ରଡ଼ି। କାଲିକା ସୁନା ଗୋ ଗୁରି କେହେବ ନା ତ, କାଲିକା ସୁନା ଗୋ ଗୁରି କେହେବ ନା ତ। ସଖା, ହେ ଧନ କହେସନ୍ ସାଜୁଛେ ବଲି। ଆର୍ କଲିଆ ହେଲି ଯେ କାଏଁ ଦୋଷ କଲି ମୁଇଁ, ଟାଁଚି ଟାଁଚି ଦଉଛ ଗାଲି। ଆର୍ କଲିଆ ହେଲି ଯେ କାଏଁ ଦୋଷ କଲି ମୁଇଁ, ଟାଁଚି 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 ଦଉଛ ଗାଲି। ସଖା, ତମେ ଏକା ଦୁଃଖ ନାଇଁ ସହି ଗୋ, ମୁଇଁ ବି ସେ ଦୁଃଖ ସହିଛେଁ। ମୁଇଁ ବି ତମକୁ କେତେ ଭଲ ପାଉଥିଲି ଜାନିଛ? ହେଁ? तुझे चाहा रब से भी ज्यादा, फिर भी ना तुझको पा सके। ପାଇଲ ତ କାହାର ଯିବା ସେଟା? रहे तेरे दिल में मगर तेरी धड़कन तक ना जा सके। माही वे, माही वे, माही वे, ମାହି ବେ। ମତେ କେତେ ଦୁଃଖ ଲାଗ୍ସି ଜାନିଛ? ହେଁ, ସଖା? ବାହାନୁଛ କଲା କଲା ବଲି ଧନ, କଲା ତୋର ମୁଡ଼ର ବାଲା, ମୋର୍ ସଜନ। ସଖା, ତମେ ବି ମୋର୍ ସାଙ୍ଗେ ପାଗଲ ବଜା ହେଇଗଲନ ଲେଖେନ୍ ଲାଗୁଛେ। ଆର୍ ସୁରେ ନି ନ। ଆଁ? କାହାର ଲାଗି? ଇ ମୋର୍ ମାଉସୀର୍ ଲାଗି। ମାଉସୀ ବୋଇଲି ହୋ, ମାଇଝି ବୋଲସୁଁ ଯେ। କାନ୍ ଫିଗଲାନ। କଲା ରାତିର୍ ମେଲା ଝୁମୁରା ଲାଗ୍ସି, କଲା ରାତିର୍ ମେଲା ଝୁମୁରା ଲାଗ୍ସି। ହେ ଧନ ନାଇଁ ଲଗାବ କଲା କଜଲି। ସଖା, ଆଁଖ୍ ଦେଖ, କଲା କଲା ବୋଲି ବାହାନୁଛନ୍, ଆର୍ ଆଖି ଆଁଖେ ଲେଖା କଲା ଲେପି ହେଇଛନ୍। ଏଁ? ଏ ଦେଖ ନ, ବିଲେ ଏନ୍ତା ମଟ୍ ମଟ୍ ଦେଖୁଛନ୍। ଆଁଖ୍ ଦେଖ, ଆଁଖ୍ ଦେଖଲେ ଡରି ଯିବ। ଚଷମା ଟିକେ ଲଗା ଯେ ଭଲ୍ କରି ଦେଖବ ବୋଲ। ହେଁ? ଆର୍ କଲିଆ ହେଲି ଯେ କାଏଁ ଦୋଷ କଲି ମୁଇଁ, ଟାଞ୍ଚି ଟାଞ୍ଚି ଦଉଛ ଗାଲି। ଆର୍ କଲିଆ ହେଲି ଯେ କାଏଁ ଦୋଷ କଲି ମୁଇଁ, ଟାଞ୍ଚି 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 ଦଉଛ ଗାଲି। ସଖା, ମତେ କଲା କଲା ବୋଲି ବାହାନୁଛନ୍। ହେର୍ ଆଖିର୍ ଡୋଲାଟା କେନ୍ତା ଦିଶୁଛେ କହ ତ? କଲା ଦିଶୁଛେ? ହେ ଆଖିର୍ ଡୋଲା ଅଛେ କଲା ବୋଲି କରି ଆଜିକେ ସଂସାର ଦେଖୁଛ। ସଂସାର ଦେଖୁଛ। ଏଁ? ଧୋବ୍ ନେଇ ନ, ହେ କଲା ଥି ଦେଖୁଛ, ହେ ଧୋବଟା ହେଟା ସବୁ ପାଏନ୍ ଏ, ଜାନଲ? ଏଁ? ବାହାନୁଛ କଲା କଲା ବୋଲି ଧନ ଗୋ, କଲା ତୋର ଆଖିର ଡୋଲା, ମୋର୍ ଧନ ବୋଲି କଲା ତୋର ଆଖିର ଡୋଲା। କଲା ଆଖି ଡୋଲା ଅଛେ ବୋଲି ଧନ ଇ ସଂସାର ତତେ ଦିଶିଲା, ମୋର୍ ଧନ ମାଲି ସଂସାର ତତେ ଦିଶିଲା। ବାହାନୁଛ କଲା କଲା ବୋଲି ଧନ ଗୋ, କଲା ତୋର ଆଖିର ଡୋଲା, ମୋର୍ ଧନ ମାଲି କଲା ତୋର ଆଖିର ଡୋଲା। କଲା ଆଖି ଡୋଲା ଅଛେ ବୋଲି ଧନ ଇ ସଂସାର ତତେ ଦିଶିଲା, ମୋର୍ ଧନ ମାଲି ସଂସାର ତତେ ଦିଶିଲା। କଲା ଆଖି ଡୋଲା ପଲାଲେ ଛାଡ଼ି, ଲୋକମାନେ ତମକୁ କହେବେ କାଣି। କଲା ଆଖି ଡୋଲା ପଲାଲେ ଛାଡ଼ି, ଲୋକମାନେ ତମକୁ କହେବେ କାଣି। ସଖା, ମତେ ଲୋଡ଼କ କଚ ବୋଲୁଥିଲେ। ହେଁ? ହେ କଲା ଆଖି ଡୋଲା ଧଲା ହେଇଗଲେ କେନ୍ତା କରବେ? ଛାପୁ ଟାମୁଡ଼ା ଯେ କରି କେନ୍ ଗଛା ବି ପିଟି ହେବେ। ହେଁ? ଆର୍ ମତେ ଲୋଡ଼କ କଚ, କଲିଆ ପିଚ, ଗିଞ୍ଜି ଗିଝ, ତାକଡ଼ି ଗିଝ ବୋଲୁଛନ୍। ହେଁ? ହେ ଧନ ରାମ ଲେଖେ ଭାଲି ଭାଲି। ଆର୍ କଲିଆ ହେଲି ଯେ କାଏଁ ଦୋଷ କଲି ମୁଇଁ, ଟାଞ୍ଚି ଟାଞ୍ଚି ଦଉଛ ଗାଲି। ଆର୍ କଲିଆ ହେଲି ଯେ କାଏଁ ଦୋଷ କଲି ମୁଇଁ, ଟାଞ୍ଚି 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 ଦଉଛ ଗାଲି। ସଖା। ହଁ ସଖା। ଆମର୍ ଜାତିର୍ ପାଟ୍‌ଟେ ବଜାମା। କେନ୍ତା ପାଟ୍ ହୋ? ଆମର୍ କାଷ୍ଟରେ କେନ୍ତା ବିହା ଘରେ କେନ୍ତା ନାଚସନ୍ ଜାନିଛ? ହେନ୍ତା କେଁ? ହେତିର୍ ପାର୍ ବାଜବା। ହାଁ? ବଜ ଟିକେ। କାଣା ସେଟା, କାଁ ପାର୍ ଯେ ତ ଆମେ ଜାନିନି। ବଜାବ ବେଲେ ଟିକେ ଜାନମୁ କେନ? ଆମର୍ ଦେଶୀ ବଜା କେନ୍ତା ବାଜସି? କେନ୍ତା ବାଜସି? ଆମର୍ ଜାତିର ଦେଶୀ ବଜା। ଟିକେ ବଜ। କାଁ ବୋଇଲ? ଗଁଡ଼ା ବଜା ବାଜବା। ହେ! ସଖା, ସଖା, ମତେ ବି ସନ୍ଦେହ ଲାଗଲାନ ଏଟା ମୋର୍ ମାଇ ଆଏ କିନି ବୋଲି କରି। ହଏ। ହେଁ? ଆସୁନ୍ ସାର୍, ମତେ ଖାଲି ପ୍ରଶ୍ନ ପଚରାତେ ଯାଉଛନ୍। ଘରକେ କୁନୁଆ ଆଇଲେ ଲୋକ୍ ବାକ୍ କାନ୍ତା କାଁ ବସୁନ୍ ଜାନିଛ? ତମର୍ ଘରେ କେନ୍ତା ହେଇଛନ୍? ତମେ କେନ୍ତା ହେଇଛ? ଘରେ ସଭେ ଭଲ୍ ଅଛନ୍ କେଁ? ଚାହା ପାଏନ୍ ଟିକେ ଦେସନ୍। ବାଇ ପ୍ରଶ୍ନ ଉପରେ ପ୍ରଶ୍ନ ପଚରଉଛନ୍। କଞ୍ଚା ପଚରା ଆଇଲେ ବୋଲି କେନ୍ ଦୁଃଖର ସୁଖର। ହଏ। ତମର ଆଡ଼େ କେନ୍ତା ଚାଷବାସ ହେଲା? ସବୁ ପଚରାସନ୍, ହେ କି ନି? ଆର୍ ଆସୁନ୍ ସାର୍ ପ୍ରଶ୍ନ ପଚରଉଛନ୍, ବେଲେ ଇଟା ମୋର୍ ମାଇ ନୁହେଁ ସେ। ହେଁ? ଆମର ମାଇ ହେଲେ କେତେବେଲେ ଘରକେ ନେତେନ? ନେତେନ। ବେଲେ ଆମେ ବି ଗୁଟେ ପ୍ରଶ୍ନଟେ ପଚରାମା। କେନେ ଦିନ ଆଇଛୁ ପରେ ମାଇ ମାମୁ ଘରକେ? ପିଠା ଦେବାର କଥା ବଲ। ତମେ ଯେନ୍ ପଦ୍ମବନରେ ଜନ୍ମ ହେଇଥିଲ ଗୋ ମାଇ, ତାର ବିବରଣୀ ଟିକେ ମତେ ବୁଝେଇ କରି କହବ ବେଲେ, ମୁଇଁ ଜାନମି ଯେ ତମେ ମୋର୍ ମାଇ ଅ ବୋଲି କରି। ବେଲେ ତମେ ଆମର୍ ଘରକେ ଏଇଟା ପ୍ରଶ୍ନ ପଚରେଇଛ, ନାଇଁ କେଁ? ତମେ ଆମର୍ ଘରକେ ପ୍ରଶ୍ନ ପଚରେଇଛ? ଆମର୍ ମାମୁଁ ଘର୍ ନିକେ ଆଇଛୁ ନା ହୋ ସଖା। ମୁଇଁ ତ କହେଲି ନା ତମକୁ ଯେ ତମର୍ ମାମୁଁ ନାଇଁ ନ ଗୋ ବୋଲି କରି। ତମେ କେନ୍ତା ନାଇଁ ବୁଝବାର୍ ବୋଲୁଛେଁ? କାହିଁ ଯାଇଛନ୍? ଯଦି ବି କହେମି ଗୁଟେ ସର୍ତ୍ତରେ। କାଁ ସର୍ତ୍ତ ଗୋ? ହଁ ବୋଲ। ନା, ମତେ ସର୍ତ୍ତ ବେଲେ ଟିକେ ଡର ଡର ଲାଗ୍ସି ତ। ସତ ନାଇଁ ହୋ ସଖା, ସର୍ତ୍ତ ବୋଇଲେ ତମର ବି କାନ୍ ଗଲାନ। ଯେନା ଗୋ ବାବୁ। ହଁ ଗୋ। ତମେ ନାଇଁ ଜାନବାର୍ ବେଲେ ଇସ୍କୁଲେ ପଢ଼ିକରି କ୍ଲାସ୍ କରି ଆସବ ଯେ ଜାନବ ସର୍ତ୍ତ ବେଲେ କାଣା ଯେ। ଆହଏ, ମାମୁଁ ଗୋ, ତୁମେ ପଲାବ ବେଲେ କହ ଯେ ମୁଇଁ କହିଦେମି। କାଣା? ତମର ଚନ୍ଦ୍ରସେନା ମାମୁଁ ତ କେବୁ ଜିଭ୍ ଚାପି କରି ମରି ଗଲେନ। ବେଲେ ଇ ସଜବାଜ କାହାର ଲାଗି ସେ? ଇଟା ଆଜିକାଲି ମଡେଲିଂ ଏ। ତୁମେ ନାଇଁ ଜାନବାର୍ କେଁ? ନିଜର ମୁନୁଷ ମରି ଗଲେ ବି। ଏଟା ଭତ୍ତା ପଇସା ପାଇବାର୍ ଲାଗି ସବୁ ରଙ୍ଗ ଢଙ୍ଗ। ହେନ୍ତା କେଁ? ହଏ, ହଏ। ଭତ୍ତା ବାଲା ପୁରା। ଏ ବଇଁଶୀ ଧାରୀ ଗୋ ନୀଲ ରତନ। ଏ ମତେ ଗୁଲେଇ ଘାଟି ନାଇଁ ମାରନ। ଏ ବଇଁଶୀ ଧାରୀ ଗୋ ନୀଲ ରତନ, ମତେ ଗୁଲେଇ ଘାଟି ନାଇଁ ମାରନ। ମତେ ଗୁଲେଇ ଘାଟି କରି, ଗୁଲେଇ ଘାଟି କରି, ଗୁଲେଇ ଘାଟି କରି, ଗୁଲେଇ ଘାଟି କରି ନାଇଁ ମାରନ, ନାଇଁ ମାରନ, ବଇଁଶୀ ଧାରୀ ଗୋ ନୀଲ ରତନ, ମତେ ଗୁଲେଇ ଘାଟି ନାଇଁ ମାରନ। ବଇଁଶୀ ଧାରୀ ଗୋ ନୀଲ ରତନ, ମତେ ଗୁଲେଇ ଘାଟି ନାଇଁ ମାରନ। ହେ ଜନ୍ମ ମୋର ଭୃଙ୍ଗବାସ ଗୋ, ଚାରି ଦଣ୍ଡ ରାତ୍ର ଶେଷ, ହଏ ଗୋ ପିଲା, ଚାରି ଦଣ୍ଡ ରାତ୍ର ଶେଷ। ଏ ଭାଦ୍ରବ ମାସରେ ଶୁକ୍ଲ ପକ୍ଷରେ ହେଲା ମୋର ଜନ୍ମ, ବଇଁଶୀଧାରୀ ହେଲା ମୋର ଜନ୍ମ। ବାଲବ କରର ଥିଲା ନାରାୟଣ, ବାଲବ କରର ଥିଲା ନାରାୟଣ। ମିଥୁନ ରାଶି ମୋର ମନ ଘେନ, ବଇଁଶୀଧାରୀ ଗୋ ନୀଲ ରତନ, ମତେ ଗୁଲେଇ ଘାଟି ନାଇଁ ମାରନ। ବଇଁଶୀଧାରୀ ଗୋ ନୀଲ ରତନ, ମତେ ଗୁଲେଇ ଘାଟି ନାଇଁ ମାରନ। ଏ ବ୍ରହ୍ମାଙ୍କ ଲିଙ୍ଗରୁ ଜନମ ମୋର ଗୋ, ଶୁଣ ଆହେ ସନ୍ତ ଜନ, ଶୁଣ ଆହେ ସାଧୁ ଜନ। ବ୍ରହ୍ମାଙ୍କ ଲିଙ୍ଗରୁ ଜନମ ମୋହର, ଶୁଣ ଆହେ ସନ୍ତ ଜନ, ଶୁଣ ଆହେ ସାଧୁ ଜନ। ବାଲବ ଥିଲା ନାରାୟଣ, ବାଲବ କରଣ ଥିଲା ନାରାୟଣ। ଏ କାନ୍ତା ନା ମୋର ମନ ଘେନ, ବଇଁଶୀଧାରୀ ଗୋ ନୀଲ ରତନ, ମତେ ଗୁଲେଇ ଘାଟି ନାଇଁ ମାରନ। ବଇଁଶୀ ଧାରି ଗଲି ଲୋ ରତନ, ମତେ ଗୁଲେଇ ଘାଟି ନାଇଁ ମାରନ। ମାମୁଁ ଗୋ, ଏଟା ବୁଝଲ କେଁ? ନା ବୁଝଲି ଗୋ। ଯେନା ଗୋ ପିଲା, ଜନନୀ ଜଠରେ କାଳୁନ୍ଦିନୀ ରସ ନୀର ମଧ୍ୟେ ଫୁଟେ ପଦ୍ମ ଫୁଲ, ଶତଦଳ ପଦ୍ମ ଯାହାକୁ କହଇ, ଜନନୀ ଗର୍ଭରେ ପୁଷ୍ପ ଫୁଟଇ ଯୋଗ ହେଇଛି ବିଷଧ କାଲ। ଆଗୋ ସବୁଦିନେ ସେହି ଫୁଲ ଫୁଟେ ନାଇଁ, ଏ ମୋହନ ଗୋ। ଆରେ ମାସକରେ ଫୁଟେ ଫୁଲ। ଆଗୋ ରାଧିକା ଭଇଲା ନନ୍ଦ କୁମାର, ତା ମଧ୍ୟ ମଣିଷ ପଦ୍ମଟି 3.5 ହାତ ଉଚ୍ଚ ତାହାର ଯୋଗ। ଅତି ସୁନ୍ଦର ଦିଶଇ। ଆଗୋ ଚାରି ପ୍ରକାରେ ବାସନା ତାହାର ମୋହନ ଗୋ। ଆର୍ ଫୁଟି ଫୁଲ ମହକଇ। ଆଗୋ ତିନି ଗୋଟି କଣ୍ଟା ନାଳ ଅଟଇ, ସେ କଣ୍ଟା ଦେହର ଲୋମ ଅଟଇ, କେଶ ତ କଣ୍ଟା ପାଖୁଡ଼ା ତାହାର 12 ଅଙ୍ଗୁଳି ପଦ୍ମର କେଶର। ଆଗୋ ତହିଁ ରାଧା କୃଷ୍ଣ ଜୀବ ଆତ୍ମା ରୂପେ ବହି ଶରୀରରେ ମୋହନ ଗୋ। ଆର୍ ଖେଳା କରନ୍ତି ଆନନ୍ଦେ ଗୋ। ଜେନା ଗୋ ବାବୁ, ତୁମର ପ୍ରଶ୍ନର ଉତ୍ତର ହେଲା କି ନି ଗୋ? ହେଲା ଗୋ। ହେଲା ବେଲେ ଯ ଜନ ଗୋ। ଘରକେ ନି ଯାଉଁ ଭାଲ ତମର? କାଁ ବୋଇଲ? ଘରକେ ଯିମୁ ଗୋ। ଆମକୁ ଲୋକ୍ ଜାନଲେ କାଁ ବୋଲବେ ଦେଖ ତ, କେତେ ନି ନା। କାଁ ବୋଇଲ? ହେ ମୋର୍ ଗୁଲମଲିଆ କୁଞ୍ଜ ବିହାରୀ, ମଲମଲିଆ ବଇଁଶୀଧାରୀ, ଫେରି ଯ ଗୋ ବାଗଚୁଲିଆ, ନୁହେଁ ସେ ମୁଇଁ କୁଆରୀ। ଏ ତମର କଥା ଶୁନି ଲାଗେ ଡର ଡର ଗୋ। ଫିରି ଯ, ଯ ଯ ଫିରି ଯ ଗୋ ସୁନା ବ୍ରଜ ସୁନ୍ଦର। ଏ ମୁଇଁ ମାଇନରେ ଭଣଜା ମୋର ଗୋ। ଫିରି ଯ, ଯ ଯ ଫିରି ଯ ଗୋ ସୁନା ମୁରଲୀଧର। ମୋର୍ ଗୁଲମଲିଆ କୁଞ୍ଜ ବିହାରୀ, ମଲମଲିଆ ବଇଁଶୀଧାରୀ, ଫେରି ଯ ଗୋ ବାଗଚୁଲିଆ, ନୁହେଁ ସେ ମୁଇଁ କୁଆରୀ। ଏ ତୁମର କଥା ଶୁନି ଲାଗେ ଡର ଡର ଗୋ। ଏ ତୁମର କଥା ଶୁନି ଲାଗେ ଡର ଡର ଗୋ। ଫିରି ଯ, ଯ ଯ ଫିରି ଯ ଗୋ ସୁନା ମୁରଲୀଧର। ଏ ତୁମେ ମାଇନରେ ଘନ ଯାମର ଗୋ, ଫିରି ଯ, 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 ଫିରି ଯ ଗୋ ସୁନା ମୁରଲୀଧର। ମୁଇଁ ଦିହାତିକେ ତୁମେ ଠେଙ୍ଗୁଆ ଗୋ ସୁନା, କାଲେ କଥା ରହିଯିବା, ପିଲାରେ କାଲେ କଥା ରହିଯିବା। ମୁଇଁ ବିହାତିକେ ତୁମେ ଠେଙ୍ଗୁଆ ଗୋ ସୁନା, କାଲେ କଥା ରହିଯିବା, ପିଲାରେ କାଲେ କଥା ରହିଯିବା। ରଜା ଘରର୍ ପିଲା ନାଇଁ ହୁଅ ଗଲା ଗୋ, ଇଜତେ ଦାଗ ହେବା, ପିଲାରେ ଇଜତେ ଦାଗ ହେବା। ମାନି ଯ ମୋର୍ ମନା ସୁଝି ଯ ଗୋ ସୁନା, ରମ୍ୟ ମନା ବୁଝି ଯ ଗୋ ସୁନା। ଏ ରାମ କରୁଛେ ତମକୁ ଜୁହାର ଗୋ, ଫିରି ଯ, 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 ଫିରି ଯ ଗୋ ସୁନା ମୁରଲୀଧର। ତୁମେ ମାଇନରେ ଭଣଜା ମୋର ଗୋ, ଫିରି ଯ, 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 ଫିରି ଯ ଗୋ ସୁନା ମୁରଲୀଧର। ଜେନା ଗୋ ବାବୁ, ତୁମେ ଜନ ଗୋ, ମତେ ଲୋକ୍ ଜାନଲେ କାଁ ବୋଲବେ ଯେ କେତେ ନିନ୍ଦା ଅପମାନ ଦେବେ। ସଖା, ମାମୁଁ ଘରକେ ଆଇଛେଁ, କେନ୍ତା କରି ପଲେଇ ଯିମି କହ ତ? ଆଗୋ ଏତେ କହି ରାଧିକା ମୌନ ରହିଲେ। ଆଗୋ ଭିତରକୁ କୃଷ୍ଣ ଗମନ କରିନ ଗୋ, ରାଧିକା କୋଲେ ବସିଲେ। କେ ବସି ଆଉଛନ୍ ଇ ପିଲା ଦେଖ ତ। ଆର୍ କେନେ ବସମି ସେ ଗୋ? ତମେ ମୋର୍ ସୁନା, ମୋର୍ ଚୁନଚୁନୁ, ମୋର୍ ମୁନଚୁନୁ, ମୋର୍ କୁନଚୁନୁ, ମୋର୍ ଗେଲେଇ। ସଖା, ମୋର୍ ମାଇର୍ ଚାଲିଟା ସୁନ୍ଦର ଦେଖ, ଉଡୁଛେ ଭମର। ମୋର୍ ମାଇର୍ ଚାଲିଟା ସୁନ୍ଦର ଦେଖ, ଉଡୁଛେ ଭମର। ପରଦା ଶାଢ଼ୀ ପିନ୍ଧି ଲହର ଝପର ମାଇର୍ ଫୁଲୁକା ଫୁଲୁକା ଗାଲ ବାଗୋ। ମୋର୍ ମାଇର୍ ଫୁଲୁକା ଫୁଲୁକା ଗାଲ। ସଖା, ମୋର୍ ମାଇର୍ ଚାଲିଟା ସୁନ୍ଦର ଦେଖ ଉଡୁଛେ ଭମର। ମୋର୍ ମାଇର୍ ଚାଲିଟା ସୁନ୍ଦର ଦେଖ ଉଡୁଛେ ଭମର। ପରଦା ଶାଢ଼ୀ ପିନ୍ଧି ଲହର ଝପର ନନିର୍ ଫୁଲୁକା ଫୁଲୁକା ଗାଲ। ହଏ ଗୋ ମାଇର୍ ଫୁଲୁକା ଫୁଲୁକା ଗାଲ। ହଏ ଗୋ ମାଇର୍ ଫୁଲୁକା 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 ଗାଲ। ଡାକିଦେମା। ଅଛ ଆସ, ହେ ଛୁଆର ବାପା କେନେ ଅଛ ଆସ ଗୋ, ଆର୍ ମାଉଁସ ଲେ ମାଉଁରସ। ନା ହେଲେ ନେଇ ଯିମୁ ଆମର୍ ଦେଶ, ନା ହେଲେ ନେଇ ଯିମୁ ଆମର୍ ଦେଶ ଗୋ, ଆର୍ ମାଉଁସ ଲେ ମାଉଁରସ। ହେ ଛୁଆର ମାମୁଁ କେନେ ଅଛ ଆସ। ହେ ଛୁଆର ମାମୁଁ କେନେ ଅଛ ଆସ ଗୋ, ଆର୍ ମାଉଁସ ଲେ ମାଉଁରସ। ହେ ଛୁଆର ମାଇ କେନେ ଅଛ ଆସ। ହେ ଛୁଆର ମାଇ କେନେ ଅଛ ଆସ ଗୋ, ଆର୍ ମାଉଁସ ଲେ ମାଉଁରସ। ନା ହେଲେ ନେଇ ଯିମୁ ଆମର୍ ଦେଶ, ନା ହେଲେ ନେଇ ଯିମୁ ଆମର୍ ଦେଶ ଗୋ, ଆର୍ ମାଉଁସ ଲେ ମାଉଁରସ। ସଖା, ଛୁଆର ଅଜା କେନେ ଅଛ ଆସ। ହେ ଛୁଆର ଅଜା କେନେ ଅଛ ଆସ ଗୋ, ଆର୍ ମାଉଁସ ଲେ ମାଉଁରସ। ହେ ଛୁଆର ଆଇ କେନେ ଅଛ ଆସ। ହେ ଛୁଆର ଆଇ କେନେ ଅଛ ଆସ ଗୋ, ଆର୍ ମାଉଁସ ଲେ ମାଉଁରସ, ଆର୍ ମାଉଁସ ଲେ ମାଉଁରସ। ଛୁଆର ମାମୁଁ କେନେ ଅଛ ଆସ ବୋଲ। ଏନ୍ତା ଘର ପିଟା ଘର କେନେ ଅଛ ଆସ। ଏନ୍ ଟାଇଗର ଏବଂ ପି ଟାଇଗର। ମଞ୍ଚକୁ ଆସନ୍ତୁ। ଆସନ୍ତୁ। ଏନ୍ ଟାଇଗର। ଏନ୍ ଟାଇଗର। ତାକର ସଙ୍ଗେ ସଙ୍ଗେ ପି ଟାଇଗର ବି ଆସନ୍। ଜହନେ, ଶୁଣ ତ, 2000, ହଁ, 2000 ହେଲେ ବି ହେଇଯିବ। ଜହନେ, ଏତେ ଲୋକ ଅଛନ୍, ଜହନେ। ହଁ। ସଖା, ବନପାଲି ଲୁକ ବାକ କେନେ ଅଛ? ହେ ବନପାଲି ଲୁକ ବାକ କେନେ ଅଛ ଗୋ, ଆସ ହୋ ଆର୍ ମାଉଁସ ଲେ ମାଉଁରସ। ନା ହେଲେ ନେଇ ଯିମୁ ଆମର୍ ଦେଶ। ନା ହେଲେ ନେଇ ଯିମୁ ଆମର୍ ଦେଶ ଗୋ, ଆର୍ ମାଉଁସ ଲେ ମାଉଁରସ, ଆର୍ ମାଉଁସ ଲେ ମାଉଁରସ। ହଁ, ଡାଇରେକ୍ଟ ଲୁକ ବାକ ବୋଲୁନ। ଛୁଆର ବାବା ବଡ଼ମା କେନେ ଅଛ? ଏ ଛୁଆର ନନା, କେନେ ଅଛ ଆସ। ଏ ଛୁଆର ନନା, କେନେ ଅଛ ଆସ ଗୋ, ଆଡ଼ ମାଉସଲେ ମାଉରସ, ଆଡ଼ ମାଉସଲେ ମାଉରସ। ନା ହେଲେ ନେଇ ଯିମୁ ଆମର୍ ଦେଶ, ନା ହେଲେ ନେଇ ଯିମୁ ଆମର୍ ଦେଶ ଗୋ, ଆଡ଼ ମାଉସଲେ ମାଉରସ, ଆଡ଼ ମାଉସଲେ ମାଉରସ। ଏ ବୁଆ, ଆସ ରେ ବୁଆ, ଜଲଦି ଜଲଦି ଆସ। କେନ୍ କେନ୍ ଅଛ ଯେ? ସିଟି ମାଇଲେ ମୁଇଁ ଆସି ଚାଲି, ସିଟି ମାଇଲେ ମୁଇଁ ଆସି ଚାଲି, ଲୁସ୍କୁ ଲୁସା ମୋର୍ ଦୁତି ଛଏଲି। ସଖା। ସଖା, ସିଟି ମାଇଲେ ମୁଇଁ ଆସି ଚାଲି। ସିଟି ମାଇଲେ ମୁଇଁ ଆସି ଚାଲି, ଲୁସ୍କୁ ଲୁସା ମୋର୍ ଦୁତି ଛଏଲି। ସିଟି ମାଇଲେ ମୁଇଁ ଆସି ଚାଲି, ଲୁସ୍କୁ ଲୁସା ମୋର୍, ଲୁସ୍କୁ ଲୁସା, ଲୁସ୍କୁ ଲୁସା ମୋର୍ ଦୁତି ଛଏଲି। କୋଇଲି ପତର୍ ପାନି ଗୋ, ସମ୍ପଦରେ ପାନି, ଏନ୍ତା ଭାବେ ପ୍ରେମ ହେଲା ଯେ ନାଇଁ ପାରିଲି ଜାନି, ଯେହେତି ଲାଗି ତୁମର ପାସକେ ଆସିଛି ଟାନି। ସବେ ଜାନିଛନ୍ତି ମୋର୍ ବୋଲି, ସବେ ଚିହ୍ନି ଲୁସା, ଲୁସ୍କୁ ଲୁସା, ଲୁସ୍କୁ ଲୁସା ମୋର୍ ଦୁତି ଛଏଲି। ସଖା। ବହୁ କାହିଁ ଗଲେ? ଯା, ମୋର୍ ବଡ଼ମାକେ ଡାକ, ସେ ନନୀକେ ଡାକ। ବନପାଲିର ଲୁକ ବାକ କେନେ ଅଛ? କିଏ କିଏ ଅଛ ଯେ ଜଲଦି ଆସ ରେ ବୁଆ ମା। କିଏ କିଏ ଅଛ ଯେ ଟିକେ ଜଲଦି ଆସ। ଏ, ତାର ନନା ମାମୁ ବୋଲ। ତାର ନନା ମାମୁ ବୋଲ। ଅଛନ୍ ଜି। କିଏ ଆଇଲେ ନ ଯେ ତାକର? ରୂପା ବହେନ ଗୁଟେ ଅନୁରୋଧ କରୁଛୁ ଗାବେ। କେନ୍ତା କେଁ? ଏ ଛୁଆର ମାଉସୀ ମାନେ କେନେ ଅଛ ଗୋ, ଆର୍ ମାଉସଲେ ମାଉରସ। ନା ହେଲେ ନେଇ ଯିମୁ ଆମ ଦେଶ। ନା ହେଲେ ନେଇ ଯିମୁ ଆମର୍ ଦେଶ ଗୋ, ଆର୍ ମାଉସଲେ ମାଉରସ। ଆର୍ ମାଉସ, ଆର୍ ମାଉସଲେ ମାଉରସ। କାଁ ହେଲା? ଏ ବା, କେ କେ ଅଛ ଯେ ଆସ ନି ଯେ ଗୋ। ଛୁଆ ଗୁଟେକେ ଆଶୀର୍ବାଦ ଦେବେ ଯେ କଧରୁଛନ୍ ଷ୍ଟେଜକେ ଆସବାର୍ ଲାଗି କେନ୍ ସେ। ଦିଦି ଗାଇବେ, ଆମେ ନାଚମା। ଜାଣା, ଜାଣା, ଜାଣା। ବେଲେ ଆଶା ତୋତେ ମୋର ରେ। ମଲା ବେଲେ ଆଶା ତୋତେ ମୋର ରେ। ମଲା ବେଲେ ଆଶା ତୋତେ ମୋର ରେ। ଖନ୍ଦେ ବୋହି ନେବୁ ଧନ ରେ ମଶାଣି ଘର। ଖନ୍ଦେ ବୋହି ନେବୁ ଧନ ରେ ସରଗପୁର। ସଖା, ଯେତେବେଲେ ଗୁଟେ ଶିଶୁଟେ ଜନ୍ମ ହେସି, ତାର୍ ମା ବାପା କାଣା ଆଶା କରସନ୍ ଜାନିଛ? ଇ ବଡ଼ ହେବା, ଆମକୁ, ଆମେ ଯେନ୍ତା ତାହାକେ ହାତ ଧରି କରି ଚଲଉଛୁଁ, ବୁଢ଼ାର୍ ବୁଢ଼ୀ ହେଲେ ସେ ଆମକୁ ଏନ୍ତା ହାତ ଧରି କରି ଚଲାବା। ଆମେ ଯେନ୍ତା ତାର୍ ପେଟ୍ ପୁସୁଥିଲୁ, ତାହାକେ ଖୋଉଥିଲୁ, ଆମକୁ ବି ହେନ୍ତା ଭାତ ମୁଠେ ଦେବା ବୋଲି ଆଶା କରିଥିସନ୍। ଆର୍ ଯେତେବେଲେ ଆମେ ମରିଯିମୁ, ସେତେବେଲେ ଆମକୁ ତାରି କାନ୍ଧେ ବସେଇ କରି ଆମକୁ ସ୍ୱର୍ଗପୁରକେ ନେବା ବୋଲି ଭାବସନ୍। ହେଁ? ମଲା ବେଲେ ଆଶା ତତେ ମୋର ରେ। ମଲା ବେଲେ ଆଶା ତତେ ମୋର ରେ। ଖନ୍ଦେ ବୋହି ନେବୁ ଧନ ରେ ମଶାଣି ଘର। ଖନ୍ଦେ ବୋହି ନେବୁ ଧନ ରେ ସରଗପୁର। ଧନ ମୋର, ଗଲାର ହାର। ସଖା, ହେଁ? ଖନ୍ଦେ ବୋହି ନେବୁ ଧନ ରେ ମଶାଣି ଘର। ଖନ୍ଦେ ବୋହି ନେବୁ ଧନ ରେ ସରଗପୁର। ହେ ଛୁଆର ମା ନି ଆସ, ସେ ଆର ଅଛେ। ଆସ ଇଆଡ଼େ। ଆର୍ ଗୁଟେ ବଡ଼ ମା। ଆଁ? ନେ। ଛୁଆର ବଡ଼ ମା କେନେ ଅଛ ଆସ। ତମେ ଇଆଡ଼େ ଆସ। ମଞ୍ଚ ଉପରେ ନାଇଁ, ତମେ ତ ବାହାରେ ଅଛ, ଆସ। ତମେ ଆସ। ଆଚ୍ଛା। ଆଗୋ, କେତେ? 2000 ଟଙ୍କା ଦିଅ ଆର୍ ତମର ଛୁଆକେ ନେଇଯାଅ। କେ? ଛୁଆକେ ନେଇ ଯାଅ ବୁଆ। କିହେ କେଥେ ନିନ ବୁଆ, ଏତ୍କିଟେ ଡାକିଦେଲୁ ଯେ, ଆରୁ ଫେର୍ କିହେ ନିନ ବେଲେ? ବଡ଼ ବାପା। चुरा लो ना सनम, बेईमान हो गई है आज का ये मौसम। ସଖା। ମୋ କଲା ଚାନ୍ଦରେ, ଧନ ତ ଛନ୍ଦରେ, କି ଗୁଣି କରିଛୁ ଧନ ହେଲି ମୁଁ ଅନ୍ଧରେ, କି ଗୁଣି କରିଛୁ ଧନ ହେଲି ମୁଁ ଅନ୍ଧରେ। ମୋ କଲା ଚାନ୍ଦରେ, ଧନ ତ ଛନ୍ଦରେ, କି ଗୁଣି କରିଛୁ ଧନ ହେଲି ମୁଁ ଅନ୍ଧରେ, କି ଗୁଣି କରିଛୁ ଧନ ହେଲି ମୁଁ ଅନ୍ଧରେ। ତୋ ମନେ ପଡ଼ିଗଲେ ଘର ମହକୁ ଚନ୍ଦନ କର୍ପୂର ଗନ୍ଧରେ। ମୋ କଲା ଚାନ୍ଦରେ, ଧନ ତ ଛନ୍ଦରେ, କି ଗୁଣି କରିଛୁ ଧନ ହେଲି ମୁଁ ଅନ୍ଧରେ, କି ଗୁଣି କରିଛୁ ଧନ ହେଲି ମୁଁ ଅନ୍ଧରେ। ଜୟ ମା ମାତୃଶକ୍ତି କି, ଜୟ ମା ପୂର୍ଣ୍ଣବାସୀ କି, ଜୟ ସର୍ବ ଦେବାଦେବୀ କି, ଜୟ ଗ୍ରାମର ଦେବାଦେବୀ କି।